ଜୟ ଜଗନ୍ନାଥ। ଆଉ ଗୋଟେ ମୋର୍ ନୂଆ ଭ୍ଲଗ୍‌ରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ଏଇଟା ହଉଛେ ମର୍ଣ୍ଣିଂର 5ଟା ଟାଇମ୍, ଆଉ ଆଜି ଦିନ ହଉଛି 18 ତାରିଖ। ଆଉ ଏଇଟା ହେଲା ଏପ୍ରିଲ ମାସର ଖରା, ବହୁତ ଖରା। ତ ଏଇଟା ସକାଳୁ ସକାଳୁ ମୁସ୍କାନ ଉଠିକିନା ସବୁ ଫୁଲ ଯାକ ତୁଲି ପକଉଛି ସକାଳୁ ପୂଜା କରବାର୍ ଲାଗି। ଆଉ ସାମ୍ନାରେ ବହୁତ ସାରା ମଲ୍ଲୀ ଫୁଲ ଫୁଟିଛି, ଆଉ ସେ ସବୁ ଫୁଲ ଯାକ ସବୁ ତୁଲି ପକଉଛି ସକାଳୁ ସକାଳୁ। ଆଉ ତାପରେ ସ୍କୁଲ ଯିବାର ଲାଗି ସେ ବି ରେଡି ହେବା। ତାପରେ ମୁଇଁ ଘର ଦୁଆର ସବୁ ଝାଡୁ ଫାଡୁ ବି କରବି, ତ ତାର୍ ଲାଗି ତାକେ ମୁଇଁ ଜଲ୍ଦି ଟିକେ ଉଠେଇ ଦେଇଛେଁ। ସେ ସକାଳୁ ଉଠିକିନା ମତେ ହେଲ୍ପ କରି ଲାଗ୍ସି, ଫୁଲ ତୋଲା, ଆଉ ଟିକେ ବାହାରେ ବସି, ବାହାରେ ଥଣ୍ଡା ପବନ ବହୁତ ବଢିଆ ଲାଗୁଛି। ଆଉ ଆଜିକାଲି ତ ବେଶୀ ଗରମ, ଘର ଭିତରେ ଯାହା ବି ଲାଗିଥାଉ, ଯେତେ କୁଲର ଲାଗିଥାଉ, ଯେତେ ଫ୍ୟାନ୍ ଲାଗିଥାଉ, ପୁରା ଏତେ ଗରମ ଲାଗୁଛି, ଅସମ୍ଭାଲ ଗରମ। ତ ଦେଖୁ ଦେଖୁ ନିକେ ଲାଗୁଛେ ଯାହା ଯେ ଏପ୍ରିଲ ମାସ 25 ତାରିଖ ପତେ ନିକେ ସବୁ ଛୁଆମାନଙ୍କର ସ୍କୁଲ ମାନେ ଛୁଟି ହେଇପାରେ ବୋଲିଆ ଲାଗୁଛେ, ବହୁତ ଖରା ଲାଗି। ତ ମୁସ୍କାନ ଦେଖ କେତେ ସାରା ଗୋଲାପ ଫୁଲ ଆଉ ସବୁ ଫୁଲ ଏମିତି ମଲ୍ଲୀ ଫୁଲ, ଟଗର ଫୁଲ ସବୁ ତୁଲି ପକେଇଛେ। ତାପରେ ମୁଇଁ ସବୁ ଫୁଲ ଫୁଲାକେ ରଖିଦେଇକିନା ନିକେ ଝାଡୁ ଫାଡୁ ଦୁଆରକେ କରି ପକଉଛେ। ମୁସ୍କାନ ବି ଇଆଡ଼େ ବୁଲି ବୁଲି ଟିକେ ବ୍ରଶ କରି ପକାବା ସେ। ଆଉ ତାପରେ ଝାଡୁ କରି ସାରିଲା ପରେ ମୁଇଁ ତାକେ ରେଡି କରିଦେବି, ତାପରେ ତାର ବାଲ ଚୁଟି ଚୁଟା ସବୁ ବନେଇଦେବି। ଆଉ ତାର କାମ ସରି, ତାକେ ପଠେଇ ସାରିଲା ପରେ ଫିର୍ ମୁଇଁ ମୋର୍ ଘରର ପୂଜା ପୂଜି ସବୁ ଷ୍ଟାର୍ଟ କରିଦେଇଛେଁ। ତାକେ ସ୍କୁଲ ପଠେଇ ସାରିଲା ପରେ ଯାହା କିଛି ଘରର କାମ ସବୁ କରିହେସି, ତାପରେ ମୋର୍ ପୂଜା ପୂଜି କରି ସାରିଲି। ଦେଖ, ଆଜି ଟିକେ ଦର୍ଶନ କରିଦିଅ ମୋର୍ ଭଗବାନ ମାନକେ। ତ ମୋର୍ ପାଖେ ଅଛନ୍ କୃଷ୍ଣ ଭଗବାନ, ଶାଲିଗ୍ରାମ ଭଗବାନ, ରାଧା କୃଷ୍ଣଙ୍କର ଯୁଗଳ ମୂର୍ତ୍ତି ଅଛନ୍। ଆଉ ମୋର୍ ପୂଜା ପୂଜି ସରି ସାରିଲା। ଆଜି ଅଛି ଗୁଟେ ପ୍ରୋଗ୍ରାମ, ତ ମୁଇଁ ନିକେ ପୂଜା ଫଟାଫଟ କରି ସାରିଲା ପରେ ନିକେ ମୋର୍ ମେନୁରେ ରହିଯାଇଛି ଆଜି ମତେ ମାଣ୍ଡିଆର ସବୁ ଆଇଟମ୍ ନେବାର୍ ଲାଗି। ତ ମୁଇଁ ନିକେ ମାଣ୍ଡିଆର ପିଠା ବନେଇ ଦଉଛେ, ମାଣ୍ଡିଆର ଖିରି ବନେଇଦେବି। ତ ଏଇଟା ନିକେ ଟିକେ ଭଲିଆ ନିକେ ମାଣ୍ଡିଆର ଗୁଣ୍ଡକେ ନିକେ ମୁଇଁ ଘାଣ୍ଟି ଦେଲି, ଚିନି ଚୁନା ଟିକେ ଦେଇକିନା ଘାଣ୍ଟି ଦେଲି ଗରମ ପାଣିରେ, ଆଉ ତାକେ ଚଟକି ଚୁଟକା କିନା ପିଠା ଟିକେ ବନେଇ ଦଉଛେ। ବେଶୀ ନାଇଁ, 10-15ଟା ଭଲିଆ ପିଠା। ତ ଏଇଟା ନିକେ ତେଲରେ କଢ଼େଇ ତ ବହୁତ ଅଛେ, ବାକି ନିକେ କମ୍ ଦେଖାଯାଉଛେ ଭିଡିଓରେ। ବେଲେ ଗଡ଼ିଆ କଢ଼େଇଟା, ବାକି ନିକେ ଭିଡିଓରେ ଟିକେ କମ୍ ଦେଖାଯାଉଛେ। ତ ପିଠା ଏନ୍ତା କରିକିନା ମୁଇଁ କରିସାରିଲି ପିଠା, ଆଉ ନିକେ ମାଣ୍ଡିଆର ଯେନ୍ଟା ଯେ ମିଠା ଖିରି ଟିକେ ଧରିକିନା ନିକେ ମୁଇଁ ପଲେଇ ଯିବି। ଆମର୍ ନିକେ ଏନ୍ତି ପୋଷଣ ମାହ, ପୋଷଣ ପକ୍ଷ ଚାଲିଛେ, ତ ମୁଇଁ ନିକେ ଧରିକିନା ଯିବି। ଯିଏ ଯାହାର ଜାଣ ସବୁ ନିକେ ଦେଇଛନ୍ ମେନୁ ଅନୁସାରେ ସମସ୍ତେ ଧରିକିନା ଆସିବେ। ତ ଆଜିର ଭିଡିଓକେ ସ୍କିପ୍ ନାଇଁ କରିକିନା ଆଗକେ ମୋର୍ ଭିଡିଓକେ ଏଣ୍ଡ ପତେ ଦେଖନ୍, ଯାହା ଦ୍ୱାରା କି ମୋର୍ ସବୁ ଲାଷ୍ଟ ପତେ ସବୁ ଭିଡିଓ ଦେଖିପାରବେ। ଆଉ ଆଜିର ପ୍ରୋଗ୍ରାମରେ ସବୁ କାଣା କାଣା ହେଇଛେ ମୁଇଁ ସବୁ ଦେଖେଇ ପାରବି। ତ ଏଇଟା ହଉଛେ ମାଣ୍ଡିଆ ପିଠା। ମାଣ୍ଡିଆ ପିଠାଟାରେ ନିକେ କଲା କଲା କଲର, ତ ହେଥିର୍ ଲାଗି ନିକେ ଦେଖବାର୍ ଲାଗି ସୁନ୍ଦର ନାଇଁ ଦିଶେ, ବାକି ନିକେ ଦେହର୍ ଲାଗି ବହୁତ ବଢିଆ। ଏଥିରେ ବହୁତ ସାରା ଆଇରନ୍ ଭର୍ତ୍ତି ହେଇକିନା ରହିଥିସି। ତାକେ ତ ଖିରି କରିକିନା, ମାଣ୍ଡିଆ ଯାଉ କରିକିନା, ଯାହା କରିକିନା ଖାଇଲେ ବି ଭଲ୍ ଲାଗ୍ସି। ଆଉ ଏଇଟା ସବୁ ମୋର୍ ପିଠା ଛଣା ଇନ ସରିଗଲା। ପିଠା ଛଣା ସରି ସାରିଲା ପରେ ମୁଇଁ ସବୁ ପ୍ୟାକିଂ କରିକିନା ନିକେ ବାହାରବାର୍ ଲାଗି ରେଡି ହେବି। ତ ବିଲକୁଲ ଭିଡିଓକେ ସ୍କିପ୍ ନାଇଁ କରନ୍, ଆଗକେ ଦେଖ। ତ ଆସିଗନୁ ଆମେ ଆମର୍ ମିଟିଂ ସାଲ୍‌କେ, ଆଉ ସେନ ଚାଲିଛେ ଆମର୍ ନିକେ କଲାକାରୀ ରଙ୍ଗୋଲି ଚାଲିଛେ, ଯେନ୍ଟା କି ଆମର୍ ICDSର ସବୁ ଲୋଗୋ ଯାକ କରାଯାଉଛି, କିଶୋରୀ ବାଳିକା, ICDS, ମା ଆଉ ଛୁଆ। ଆଉ ଇଆଡ଼େ ଚାଲିଛେ ପୋଷଣ ପକ୍ଷ ସବୁ ଲେଖା ଚାଲିଛେ ରଙ୍ଗୋଲିରେ। ଆଉ ବାକି ସବୁ ଭଉଣୀମାନେ ନିକେ ଟେବୁଲରେ ସଜାସଜି ଚାଲିଛେ, ପନିପରିବା, ଫଳ, ଆଉ ନିକେ ସବୁ ହାତ ତିଆରି ଖିରି, ପିଠା, ଚକୁଳି, ଖିରି, ଆଉ ଯାହା କିଛି ସବୁ ହାତ ତିଆରି ଆଇଟମ୍ ମାନେ ବି ସବୁ ସଜା ଯାଇଛି। ତ ଦେଖ, ଏଇନ କେତେ ସୁନ୍ଦର ସୁନ୍ଦର କିନା ସବୁ ସଜା ଯାଇଛି, ଦେଖ। ଏତେ ସବୁ ଖାଦ୍ୟକେ ପ୍ରଦର୍ଶନୀ କରିକିନା ଦେଖେଇକିନା ନିକେ ସେମାନକେ ବୁଝାଇବାର ଉଦ୍ଦେଶ୍ୟ କାଣା ଯେ ସବୁ ପ୍ରକାର ଖାଦ୍ୟ ଆମର୍ ଦୈନନ୍ଦିନ ଜୀବନରେ ଖାଇବାର କଥା। ଆଉ ଆମେ ଏଇ ସବୁ ଜିନିଷ୍‌ର ଗୁଟେ ଗୁଟେ ଜିନିଷ୍‌ର ଅଭାବର ଲାଗି ଆମକେ ବହୁତ ଜିନିଷ୍‌ର ଅସୁବିଧା ଭୋଗବାର୍ କାଜେ ପଡ଼୍ସି। ତ ଆମର୍ କିଶୋରୀ ବାଳିକା ହଉଛନ୍ ଆମର୍ ମେନ୍ ପଏଣ୍ଟ। ତ କିଶୋରୀ ବାଳିକା ଆଉ ଗର୍ଭବତୀ ପ୍ରସୂତି ମା ମାନକେ ନେଇକିନା ମିଟିଂ ବହୁତ ସୁନ୍ଦର ସେ ସରିଗଲା ଆମର୍ ବୁଝାବୁଝି କରିକିନା। ତ ଆମେ ବହୁତ ମଜା ମଜଲିସ୍ କନୁ, ମିଟିଂରୁ ଆସ୍ନୁ। ଆଉ ଘରକେ ଆସି ସାରିଲା ପରେ ମୁଇଁ କରିଛେଁ ପଖାଲ୍। ତ ଆଜିକାଲି ପ୍ରାୟ ସମସ୍ତଙ୍କର ଘରେ ଚାଲିଥିବା ପଖାଲ୍, ମୁଇଁ ବି କରିଛେଁ ପଖାଲ୍। ଆଉ ପଖାଲ୍ ବହୁତ ଗରମ ଅଛେ, ତ ମୁଇଁ ତାକେ ନେଇକେ ଥଣ୍ଡା କରି ଦଉଛେଁ। ପଖାଲ ତ ସମସ୍ତଙ୍କର ବହୁତ ଫେଭରେଟ୍। ତ ସକାଳ ଟାଇମ୍‌ରେ ପଖାଲ ଟିକେ କରିଦେଲ ବେଲେ ବଡ଼ି ଟିକେ କି ଭାଜି ଟିକେ କି ଭଜା ଟିକେ ଯାହା ଟିକେ ହେଲେ ଆରାମସେ ଖାଇ ହେଇଯାଏସି। ଆଉ ଖରା ଦିନିଆ ତ ଭାତ ଖାଇବାର୍ ଲାଗି ଟିକେ ବହୁତ କଷ୍ଟ ଲାଗ୍ସି, ତାର୍ ସାଙ୍ଗେ ନିକେ ଡାଲି ରାନ୍ଧ, କାଣା କର, ବହୁତ ଟେନସନ୍। ତ ମୁଇଁ ପଖାଲ ଥଣ୍ଡା କରିଦଉଛେଁ। ଆଉ ମୋର୍ ପଖାଲ ଥଣ୍ଡା ହେଇସାରିଲା ପରେ ମୁଇଁ ସିଆଡ଼େ ନିକେ ପିଆଜ ଆଲୁର ଗୁଟେ ଶୁଖା ସନ୍ତୁଳା ଗୁଟେ କରିଦେବି। ଆଜିର ଭିଡିଓ ବହୁତ ଛୋଟ ଅଛେ ମୋର୍ ଭିଡିଓ, ଆଉ ମୁଇଁ ଭିଡିଓ ମଝିରେ ବନାବାରଟା ବନ୍ଦ କରିଦେଇଥିଲି ନା, କାଏଁ ଯେ ବେଲେ ଭିଡିଓ ବନାବାରଟା ବି ବହୁତ କଷ୍ଟ, ବହୁତ ଟେନସନ୍, ବହୁତ ପୁରା ମାଇଣ୍ଡ ଖରାପ ହେଇଯାଏସି। ଘଣ୍ଟା ଘଣ୍ଟା ଧରିକିନା ତାକେ ଏଡିଟିଂ କର, ତାକେ ସବୁ କର, ବହୁତ ଟେନସନ୍ କାମ ଏଟା ସବୁ। ଆଉ ଭିଡିଓ ବନାବାଟା ତ ସହଜ ଏ, ତାକେ ଏଡିଟିଂ କରବାଟା ବହୁତ କଷ୍ଟ। ହେଥିର୍ ଲାଗି ନିକେ ବହୁତ କଷ୍ଟ କରବାର୍ ଲାଗି ପଡ଼ସି। ମୁଇଁ ମଝିରେ ନେଇ ପାରୁଥିନା, ମୋର୍ ଦେହ ବି ଭଲ୍ ନାଇଁ ଥାଇ ଯେ। ତ ଏବେ ନିକେ ଦେଖିବି, କଣ୍ଟିନ୍ୟୁ ଭିଡିଓ ପକାବାର୍ ଲାଗି ଚେଷ୍ଟା କରବି। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରିଦେବେ, ନିଜର ସାଙ୍ଗସାଥି ପାଖେ ବି ସେୟାର କରିପାରବେ। ତ ଆଗକେ ଦେଖ, ମୁଇଁ ନିକେ ଫିର୍ ମୋର୍ ଚିଆ ଶାଗ୍ ନିକେ ଯେନ୍ଟା ବାଛିଥିଲି, ତାକେ ମୁଇଁ ନିକେ ବାଛି ବୁଛା ଦେଇକିନା ନିକେ ଏନ୍ତି ରାନ୍ଧିଦେବି। ଆଉ ଦେଖୁ ଦେଖୁ 12ଟା ଭିତରେ ବି ଟାଇମ୍ ହେଇଯାଉଛେ। ଆଜିକାଲି ତ 12ଟା ବେଲେ କେତେ ପୁରା ଖରା ହେଇଯାଉଛେ, ରଡ଼ି ଦଉଛେ ଖରା ଯେ କହନି। ଖରା ତ ଯେତେ ବହୁତ ବଢୁଛେ ପୁରା, ଯିଏ ବି ଯଦି ବାହାରକେ ଯାଉଛ ବେଲେ ପ୍ଲିଜ୍ ନିକେ ଏନ୍ତି ହାତରେ ନିକେ ବୋଟଲଟେ ନିହାତି ରଖିଥିବା କଥା ଏ। ଆଉ ଯଦି ଯିଏ ଚାଲିକିନା ଯାଉଛ କି ଯାହାକି ବେଲେ ଛତା ବାଡ଼ି ଗୁଟେ ନିହାତି ରଖବାର କଥା ଏ। ଆଉ ଅଂଶୁଘାତର ହେବାର ତ ସମ୍ଭାବନା ବହୁତ ଅଛେ। ଯିଏ ବାହାରକେ ଯାଉଛ ବେଲେ ବହୁତ ସତର୍କରେ ଯିବାର କଥା। ଆଉ ଏନ୍ତି ପିଲା ଛୁଆ ମାନକେ ତ ବିଲକୁଲ ବାହାରକେ ବି ଏକା ନାଇଁ ଛାଡ଼। ଆମର ତ ସବୁ ଗଲି ନଲି ରାସ୍ତା ମାନେ ଗାଁ ମାନତେ ଅଛେ ଯେ ନିକେ ପିଲା ଛୁଆ ମାନଙ୍କର ଲାଗି ବହୁତ ଡେଞ୍ଜର। ଗାଈ ମାନେ ଏତେ ତୋଡ଼ରେ ପୁରା ଏବେ ଆଜିକାଲି ଛାଡ଼ି ଦେଇଛନ୍, ଗାଈ ମାନେ ଏତେ ଜୋର ଜୋର ସେ ନରଦୁଥିସି, ପିଲା ଛୁଆ ଥିଲେ ବହୁତ ଡେଞ୍ଜର। ତ ନିଜର ପିଲା ଛୁଆକେ ବି ନିଜର ଘରେ ସତର୍କ ନେ ରଖବାର କଥା ଏ, ବାହାରକେ ବିଲକୁଲ ନାଇଁ ଛାଡ଼ବାର କଥା ଏ। ଆଉ ଖରା ମାସରେ ନିକେ ଏନ୍ତି ଖାଲି ପାଦରେ ବି ବିଲକୁଲ ନାଇଁ ଚାଲ। ଯେତେ ପାରୁଛ ପାଣି ଏକା ଚୁସ୍ତ ପାଣି ପିଅ, ନିଜର ଦେହ ଲାଗି ବହୁତ ଭଲ୍। ତ ଏଇଟା ହେଲା ସନ୍ଧ୍ୟା ଟାଇମର କଥା। ସନ୍ଧ୍ୟା ଟାଇମରେ ଦେଖିଲି ଯେ ଘରେ ଗୁଟେ ବେଲଟେ ଥିଲା, ତ ମୁଇଁ ବେଲକେ କାଣା କଲି, ବେଲ ଟିକେ ସରବତ କରିଦେସି ବୋଲି ଭାବଲି। ଆଉ ବେଲ ସରବତ ସମସ୍ତଙ୍କୁ ବହୁତ ଭଲ୍ ଲାଗ୍ସି। ତ ମୁଇଁ ନିକେ ଥଣ୍ଡା ପାଣି ଟିକେ ଆନଲି, ଆଉ ବେଲକେ ଫାଲ୍ କରି ଦେଇକିନା ତାର ମଝିର ଯେନ୍ ଗୁଭା ତାକେ ନିକେ ମୁଇଁ ଭଲସେ ନିକେ ପାଣିରେ ମିଶେଇ ଦଉଛେଁ। ଆଉ ମୁସ୍କାନକେ ତ ତାର ଯେନ୍ ଚୁପା ଚୁପାରେ ଯେନ୍ ଲାଗିଥିସି ବେଲଟା, ତାକେ ଚମଚରେ କୁରି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ସେ ନିକେ ସେଟା କୁରି କୁରିକିନା ଖାଏସି ବହୁତ ବଢ଼ିଆ ସେ। ତାପରେ ମୁଇଁ ଇନ ନିକେ ଯେତେ ଲାଗବାର ଅନୁସାରେ ଚିନି ଟିକେ ଲଗେଇଦେଲି, ଆଉ ତାକେ ଗୁଲିକିନା ନିକେ, ଚାଲନିରେ ଛାନି ଦେଲେ ବି ହେବା, ନାଇଁ ଚାଲଲେ ବି ହେବା, ହେନ୍ତି କିଛି ନାଇଁ। ଆଉ ତାର ଖଦଡ଼ିଆ ଜିନିଷରେ ତ ବହୁତ ସାରା ଭିଟାମିନ୍ ରହିସି, ପେଟ୍ ସଫା ବହୁତ ବଢ଼ିଆ ହେସି ବେଲ୍ ପଣା ଯଦି ପିଉଛ ବେଲେ। ତ ମୁଇଁ ବନେଇଦେଲି ଏନ୍ତି କରିକିନା ବେଲ୍ ପଣା। ଆଜିର ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ ସିଓର କରିଦେବେ, ଆଉ ଭଲ୍ ଭଲ୍ କମେଣ୍ଟ ଟିକେ ସିଓର ଜଣାବେ, ଯାହାକି ମୁଇଁ ସମସ୍ତଙ୍କର କଥା ବୁଝିପାରିବି। ଆଉ ମୋର୍ ବେଲ୍ ପଣା ରେଡି ହେଇଗଲା, ସମସ୍ତେ ପିଅନ୍। ଆଉ ବେଲ୍ ପଣା କେନ୍ତା ଲାଗୁଛେ ମତେ କମେଣ୍ଟରେ ସିଓର ଜଣାବେ। ଆଉ ଫେର୍ ମୁଇଁ ଏନ୍ତି ଆନିକିନା ଆସିବି ନୂଆ ନୂଆ ଭିଡିଓ। ଟାଟା, bye bye.